ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନକୁ ଆମର୍ ଚ୍ୟାନେଲ୍କେ। ଆଜି ମୁଇଁ ଆପଣମାନକର୍ ଲାଗି ଗୁଟେ ବହୁତ ବଢ଼ିଆ ଶାଗର ରେସିପି ନେଇକି ଆଇଛେଁ, ଯେନ୍ଟାକି ଦେଖବାର୍କେ ଯେତେ ସୁନ୍ଦର, ଖାଇବାର୍କେ ତାନୁ ଆହୁରି ଟେଷ୍ଟି। ବନାବାର୍କେ ବେଶୀ ସେ ବେଶୀ ଆପଣମାନକୁ 10 ମିନିଟ୍ ଲାଗବା। ଆଉ ଇ ରେସିପିଟା ଆପଣମାନେ ଯଦି ଥରେ ଯଦି ଘରେ ବନାବେ, ଆପଣମାନକୁ ଏତ୍କି ଭଲ୍ ଲାଗବା ଯେ ନେକ୍ସଟ ଟାଇମ୍ ଆପଣମାନେ ଯେବେ ବି ଦେଖବେ, ଇ ଶାଗ ଖୁଜି ଖୁଜି କରି ଘିନି କରି ଆନବେ। ତ ଦେଖୁନ୍, ଆଜି ମୁଇଁ ବନଉଛେ କୁବି ଶାଗ। ଦେଖୁନ୍, କୁବି ଶାଗ ତ ରେସିପି ଆପଣମାନେ ଜାନିଥିବେ, ଲେକିନ୍ ମୁଇଁ କେନ୍ତା କରି ବନାସି, ସେହି ରେସିପିଟା ଆଜି ଆପଣମାନକର୍ ସାଙ୍ଗେ ସେୟାର କରୁଛେଁ। ବହୁତ ଜଲ୍ଦି ବନେଇ ଯାଏସି ଆଉ ଖାଇବାର୍କେ ବହୁତ ହି ଭଲ୍ ଲାଗ୍ସି। ମୋର୍ ତ ବହୁତ ହି ଫେଭରେଟ୍ ଶାଗ ଏ। ଦେଖୁନ୍, କୁବିର ଶାଗକେ ମୁଇଁ ନଉଛେଁ, ଇ ଢେଣ୍ଟାକେ ବି ଥରେ ଥରେ ମୁଇଁ ରାନ୍ଧସି। ଯଦି କୁବି ଶାଗ କମ୍ ପଡ଼ିଯାଏସି, ଇ ଢେଣ୍ଟାକେ ବି ଛୋଟ ଛୋଟ କରି କାଟି କରି ବି ନେସି। ଲେକିନ୍ ଆଜି ମୋର୍ ପାଖେ ବହୁତଟି କୁବି ଶାଗ ଥିଲା, ସେଥିଲାଗି ବୋଲି ଢେଣ୍ଟାକେ ମୁଇଁ ଅଲଗେଇ ଦଉଛେଁ, ନାଇଲେ ଢେଣ୍ଟାକେ ବି ମୁଇଁ ଛୋଟ ଛୋଟ କାଟି କରି ବି ନେଇଯାଏସି। ଦେଖିପାରୁଛନ୍, କୁବିର ସବୁ ଶାଗକେ ମୁଇଁ ଅଲଗେଇ ଦଉଛେଁ ଆଉ ଢେଣ୍ଟାକେ ଫିକି ଦଉଛେଁ। ଯଦି ଆପଣମାନେ ଚାହିଁଲେ ଢେଣ୍ଟାକେ ଛୋଟ ଛୋଟ କାଟି କରି ୟୁଜ୍ କରିପାରବେ। ଦେଖୁନ୍, ଇଟା ବେଶୀ ସେ ବେଶୀ ହେଲେ 300ରୁ 400 ଗ୍ରାମ ଶାଗ ହେଇଥିବା। ତ ଶାଗକେ ମୁଇଁ ସଫା କରିକିରି ଧୁଇଦେଲି ଆଉ ଛୋଟ ଛୋଟ କରି କାଟିକରି ନେଇ ଆସିଛେଁ। ଆପଣମାନେ ଯେତେ ଛୋଟ ଛୋଟ କରି କାଟି ପାରବେ ସେତେ ଭଲ୍ ଏ। ଆଉ ଦେଖୁନ୍, କୁବି ଶାଗଟା ଭଲ୍ କରି କାଟି ସାରଲା ପରେ ମୁଇଁ ଇହାଦେ କାଣା କରୁଛେଁ, ଗୁଟେ କୁକର୍ ନେଇଯାଇଛେଁ ଆଉ କୁକର୍ରେ ଶାଗକେ ଦେଇ ଦଉଛେଁ। ଶାଗକେ ପହିଲା ମୁଇଁ ସଫା କରି ଧୁଇଥିଲି ଆଉ ତାରପରେ ଯାଇକରି ଶାଗକେ କାଟିଥିଲି। ତ ଇଆଡ଼େ ଦେଖିପାରୁଛନ୍, ମୁଇଁ ଏଥିରେ ଗୁଟେ ମିଡ଼ିୟମ୍ ସାଇଜ୍ର ବାଇଗନ୍ ନେଇଥିଲି, ସେ ବାଇଗନ୍କେ ବି ଛୋଟ କରି କାଟି ଦେଇଥିଲି ଆଉ ସେଟାକେ ବି ମୁଇଁ ଧୁଇ କରି ଶାଗର ସାଙ୍ଗେ ବାଇଗନ୍କେ ବି ସିଝେଇ ଦଉଛେଁ। ପ୍ରେସର କୁକର୍ରେ ଦୁଇଟା ସିଟି ମରାମି। କୁବି ଶାଗଟା ସୋ ସୋ ସିଝାଲେ ନାଇଁ ସିଝେ, ତ ଆପଣମାନେ କାଣା କରବେ, କୁକର୍ରେ ଦୁଇଟା ସିଟି ମରେଇଦେବେ, ମାନେ ଦୁଇଟା ସିଟି ଲଗେଇଦେବେ। ଏଥିରେ ହାଫ୍ କପ୍ ପାଏନ୍ ଦେଇ ଦଉଛେଁ ଆଉ ସିଟି ଲଗେଇ ଦଉଛେଁ। ଏଥିରେ ମୁଇଁ ନୁନ୍ ନାଇଁ ଦେଇଥି, ଯେତେବେଲେ ସିଝେଇଥିଲି ସେତ୍କିଲେ ମୁଇଁ ନୁନ୍ ନାଇଁ ଦେଇଥାଇ। ତ ଇଆଡ଼େ ଦେଖିପାରୁଛନ୍, ମୁଇଁ ଇଆଡ଼େ ନେଇଯାଇଛେଁ ମୁଗଫଲି ଆଉ ଶୁଖା ମିର୍ଚା। ଆପଣମାନେ ଯଦି ଚାହେଁବେ ଏଥିରେ କେତେ, ମାନେ ଲେସୁନ୍ ବି ନେଇପାରବେ, ଆଉ ଯଦି ଚାହେଁବେ ବୋଲେ ଲେସୁନ୍କେ ସ୍କିପ୍ କରିଦେଇ ପାରବେ। ପାଞ୍ଚରୁ ଛଅ କୁଲା ଲେସୁନ୍ ବି ମୁଇଁ ନେଇଯାଉଛେଁ। ଆଉ ଇଟା ମୁଗଫଲିର କ୍ୱାଣ୍ଟିଟି କେତେ ମୁଇଁ ନାଇଁ ଜାନି, ଲେକିନ୍ ମୁଇଁ ଅନୁମାନିଆ ନେଇଛେଁ। କାଁ କରି ବେଲେ, ମୋର୍ ପାଖେ ମାପବାର୍ ଲାଗି ନାଇଁ ଥାଇ, ମୋର୍ ପାଖେ ଯେତେ ମୁଗଫଲି ଥିଲା ମୁଇଁ ଅନୁମାନିଆ, ମାନେ ମାଇଣ୍ଡ ନାଇଁ କରେ, ସେଇ ହିସାବରେ ନେଇଛେଁ। ଆଉ ମୁଗଫଲିକେ ବି ଲେସୁନ୍କେ ଆଉ ଶୁଖା ମିର୍ଚାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଇଆଡ଼େ କଢ଼େଇ ଚଢ଼େଇ ଦେଇଥିଲି। କଢ଼େଇଟା ଯେତେବେଲେ ଗରମ ହେଇଗଲା, ମୁଇଁ ସେଥିରେ ଗୁଟେ ବଡ଼ ଚାମଚ ନେଇଯାଇଛେଁ ରିଫାଇନ୍ ତେଲ୍। ଆପଣମାନେ ଚାହେଁ ସୁର୍ଷୋ ତେଲ୍ରେ ବି ପର୍ଜନା କରିପାରବେ। ଆଉ ଇ ଶାଗରେ ନାଇକେ ବହୁତ ହି କମ୍ ତେଲ୍ ଲାଗ୍ସି। ତ ଆଗରୁ ଆମେ ଶୁଖା ମିର୍ଚା ଯେହେତୁ ବାଟିଛେଁ, ସେଥିଲାଗି ଶୁଖା ମିର୍ଚା ମୁଇଁ ଗୁଟେ ହିଁ ଦଉଛେଁ, ଜଷ୍ଟ ଫ୍ଲେଭର ଲାଗି। ଗୁଟେ ବଡ଼ ଚାମଚ ମୁଇଁ ନେଇଯାଉଛେଁ ଛୋଟ ଛୋଟ ସୁର୍ଷୋ। ଆପଣମାନେ ଚାହିଁଲେ ବଡ଼ ସୁର୍ଷୋର ୟୁଜ୍ କରିପାରବେ। ସୁର୍ଷୋଟା ଫୁଟିଗଲା ପରେ ଆମେ କାଣା କର୍ମା, ଇହାଦେ ଏଥିରେ ପାଞ୍ଚରୁ ଛଅ କୁଲା ଲେସୁନ୍କେ ମୁଇଁ ଦର ଦର ଠେସା କରି ଦେଇଥିଲି, ଆଉ ଇଟାକେ ମୁଇଁ ଏଥିରେ ଦେଇ ଦଉଛେଁ, ଆଉ ଟିକେ ଭଲ୍ କରି ଭାଜିଦେମା। ବହୁତ କମ୍ ତେଲ୍ର ୟୁଜ୍ ହେସି, ଆଉ ଇଟା ବହୁତ ହେଲ୍ଦି ଶାଗ୍ ଏ। ଆପଣମାନେ ଇଟାକେ ପଖାଲ୍ ସାଙ୍ଗେ ଖାଇପାରବେ, ଶୁଖା ଭାତ୍ ସାଙ୍ଗେ ଖାଇପାରବେ। ଇଟାର ଟେଷ୍ଟ ତ ବହୁତ ହି ଭଲ୍ ଲାଗ୍ସି। ଲେସୁନ୍କେ ତାର୍ କଞ୍ଚା ସ୍ମେଲ୍ ଯିବାର୍ ତକ୍ ଆମେ ଭଲ୍ କରି ଭାଜିଦେମା। 2ରୁ 3 ମିନିଟ୍ ଇଟା ଭଲ୍ କରି ଭାଜି ହେଇସାରିଲା ପରେ ମୁଗଫଲି, ଲେସୁନ୍ ଆଉ ଶୁଖା ମିର୍ଚାକେ ଯେନ୍ ଆମେ ବାଟିକରି ରଖିଥିଲା, ସେଟାକେ ଆମେ ଏଥିରେ ଦେଇଦେମା। ଆଉ ଇଟାକେ ଆମେ ତାର୍ କଞ୍ଚା ସ୍ମେଲ୍ ଯିବାର୍ ତକ୍ ଭଲ୍ କରି ଭାଜ୍ମା। ଯେନ୍ ଆମେ ଗ୍ରାଇଣ୍ଡର ଜାର୍ରେ ଗ୍ରାଇଣ୍ଡିଙ୍ଗ କରିଥିଲା, ସେଥିରେ ଟିକେ ବାକି ପାଏନ୍ ଦେଇକରି ବାକି ଯେତ୍କି ବି ଏକ୍ସଟ୍ରା ମୁଗଫଲି ଥିଲା, ସେଇ ମୁଗଫଲିକେ ବି ମୁଇଁ ଏଥିରେ ଦେଇ ଦଉଛେଁ। ଆଉ ଇଟାକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ମୁଗଫଲିକେ ବସେଇ ଦେଇକରି କାହିଁ ନାଇଁ ଯିବେ, ଇଟାକେ ଟିକେ ଟିକେ ମଝି ମଝିରେ ଘାଟୁଥିବେ, ନାହେଲେ ମୁଗଫଲିଟା ତଲେ ଲାଗିଯାଏସି। ଏଥିରେ ଟେଷ୍ଟ ଆକର୍ଡିଂ ମୁଇଁ ଏଥିରେ ନୁନ୍ ଦେଇ ଦଉଛେଁ। ତ ଆପଣମାନେ କେନ୍ତା କରି କୁବି ଶାଗ୍ ବନାସନ୍, ଆପଣମାନଙ୍କର ରେସିପି କମେଣ୍ଟରେ ମୋର୍ ସାଙ୍ଗେ ସେୟାର କରୁନ୍। ଚେଷ୍ଟା କରମି ଆପଣମାନେ ଯେନ୍ତା ବନାସନ୍ ହେନ୍ତା ରେସିପି ବନାବାର୍ ଲାଗି। ଦେଖୁନ୍, ମୁଇଁ ତ ବହୁତ ସିମ୍ପଲ୍ ହିସାବେ ବନାସି, ଲେକିନ୍ ଖାଇବାର୍କେ ବହୁତ ହି ବଢ଼ିଆ ଲାଗ୍ସି। ଦେଖିପାରୁଛନ୍, ମୁଗଫଲିଟା ହେଇ ଆସ୍ଲାନ, ତାର୍ କଞ୍ଚା ସ୍ମେଲଟା ପଲେଇ ଗଲାନ, ବେଶୀ ଟାଇମ୍ ନାଇଁ ଲାଗେ, ମାତ୍ର 2 ମିନିଟ୍ ଲାଗ୍ସି। ଦେଖୁନ୍, ଶାଗ୍ ସିଝାବାର୍କେ ଯେତ୍କି ଟାଇମ୍ ଲାଗ୍ସି, ବାସ୍ ହେତ୍କି ନୁହେଁ। ବାକି ମୁଗଫଲି ଯେତେବେଲେ ଭାଜସୁଁ, ବେଶୀ ଟାଇମ୍ ନାଇଁ ଲାଗେ, ମୁଗଫଲିକେ ବେଶୀ ନାଇଁ ଭାଜବେ। ଏଥିରେ ମୁଇଁ ଗୁଟେ ମିଡ଼ିୟମ୍ ସାଇଜ୍ର ପାତଲଘଣ୍ଟା କାଟିକରି ରଖିଥିଲି, ସେ ପାତଲଘଣ୍ଟାକେ ଦେଇ ଦଉଛେଁ। ଆଉ ପାତଲଘଣ୍ଟା ଭିଲବାର୍ ତକ୍ ଆମେ ତାକେ ଭଲ୍ କରି ଘାଣ୍ଟି ଦେମା। ତ ମୁଇଁ ବହୁତ ଥର କେନ୍ତା କରସି, ଯେତେବେଲେ ସୁର୍ଷୋ ଲେସୁନ୍ ପଡ଼ିଯିସି, ହେତ୍କି ବେଲେ ହିଁ ପାତଲଘଣ୍ଟାକେ ଦେଇଦେସି। ଲେକିନ୍ ଆଜି ମୁଇଁ ଭୁଲି ଯାଇଥିଲି, ଆଉ ମୁଗଫଲି ସାଙ୍ଗେ ହିଁ ପାତଲଘଣ୍ଟାକେ ଦେଇ ଦଉଛେଁ। ଯେତେ ପାତଲଘଣ୍ଟାଟା ଭଲ୍ କରି ଭିଲି ଯାଏସି, ମୁଗଫଲିକେ ମୁଇଁ ଉପରେ ଦେସି, ନାହେଲେ ଇଥର ମୁଇଁ ଭୁଲି ଯାଇଥିଲି, ସେଥିଲାଗି ବୋଲି ମୁଗଫଲି ଆଗ ଦେଇ ଦେଇଛେଁ, ଆଉ ପରେ ହିଁ ପାତଲଘଣ୍ଟାକେ ଦେଇଛେଁ। ପାତଲଘଣ୍ଟାଟା ଯେତ୍କି ବେଲେ ଭଲ୍ କରି ଭିଲି ଯିବା, ତ ଇହାଦେ ଆମେ କାଣା କର୍ମା, ଯେନ୍ ସିଝେଇ କରି ରଖିଥିଲା ଶାଗ୍ ଆଉ ବାଇଗନ୍କେ, ତାର୍ ଏକ୍ସଟ୍ରା ପାଏନ୍କେ ଅଲଗେଇ ଦେଇକରି ଶାଗ୍କେ ଆମେ ଦେଇଦେମା। ଜାନିପାରୁଛନ୍, ମୁଇଁ ଶାଗ୍ ଯେତେବେଲେ ସିଝେଇଥିଲି ନାଇଁ କାଁ, ଇଥିରେ ନୁନ୍ ନାଇଁ ଦେଇଥି, ଆପଣମାନେ ଚାହିଁଲେ ଟିକେ ବାକି ନୁନ୍ ଦେଇକରି ସିଝେଇ ପାରବେ। ତ ଦେଖିପାରୁଛନ୍, ଶାଗ୍କେ ମୁଇଁ ମୁଗଫଲି ସାଙ୍ଗେ ଭଲ୍ କରି ମିଶେଇ ଦଉଛେଁ। ପାତଲଘଣ୍ଟା ଯେତେବେଲେ ଭଲ୍ କରି ଭିଲି ଗଲା, ତାରପରେ ଯାଇକରି ହିଁ ଶାଗ୍କେ ଦେଇଛେଁ, ଆଉ ଏଟାକେ ଭଲ୍ କରି ଆମେ ମିଶେଇ ଦେମା, ଆଉ ମୁଗଫଲି ସାଙ୍ଗେ ଶାଗ୍କେ 5ରୁ 10 ମିନିଟ୍ ଭଲ୍ କରି ସିଝେଇ ଦେମା। ଶାଗ୍ଟା ଯେତେବେଲେ ମୁଗଫଲି ସାଙ୍ଗେ ଭଲ୍ ହେଇକରି ସିଝି ଯିବା ନେକେ, ତାର୍ ଟେଷ୍ଟଟା ଆହୁରି ବହୁତ ହି ଭଲ୍ ଲାଗ୍ବା। ଥରେ ଆପଣମାନେ ମୋର୍ ହିସାବରେ ବନେଇ ଦେଖୁନ୍, ଦେଖିବେ ଇତାର୍ ଟେଷ୍ଟ ଆପଣମାନେ ବିଲକୁଲ ବି ଭୁଲି ନାଇଁ ପାରନ୍। ଯେତେବେଲେ ଶାଗ୍ ସାଙ୍ଗେ ସିଝଉଥିଲି ନେକେ, ମୁଇଁ ଟିକେ ବାକି ଢାପି ବି ଦେଇଥିଲି। କାଣା କି ଶାଗ୍ଟା ପୁରା ବହୁତ ବଢ଼ିଆ ହେଇକିରି ହେଇଯାଇଥିଲାନ। ତ ଗ୍ୟାସ୍କେ ବନ୍ଦ କରିଦେଲି ଆଉ ଟିକେ ବାକି ମୁଇଁ ଲିଡ୍ କଭର୍ କରିଦେଇଥିଲି, ଯେନ୍ଟା କି ଶାଗ୍ର ଫ୍ଲେଭରଟା ବିଲକୁଲ ବି ଉଡ଼ି ନାଇଁ ପାରେ। ଦେଖିପାରୁଛନ୍, ଶାଗ୍ ଆମର୍ ବହୁତ ବଢ଼ିଆ ହେଇକିରି ହେଇଗଲାନ। ଦେଖୁନ୍, ଶାଗ୍କେ ଏତ୍କିରି ହିଁ ରଖବାର୍ ଅଛେ। ଆପଣମାନେ ଯଦି ଚାହେଁବେ ଆର୍ ଟିକେ, ମାନେ ଶାଗ୍ର ପାଏନ୍ ଥିବା ଅଲଗେଇ ପାରବେ, ଲେକିନ୍ ଆମେ ଟିକେ ଶୁଖା ଶୁଖା ଖାଏସୁଁ, ତ ସେଇ ହିସାବରେ ମୁଇଁ ବନେଇଛେଁ। ଦେଖୁନ୍, ଶାଗ୍ଟା ଆମର୍ ପୁରା ବିଲକୁଲ ବି ରେଡ଼ି ହେଇଗଲାନ। ଗରମ ଗରମ ଶାଗ୍ ଆପଣ ପଖାଲ୍ ସାଙ୍ଗେ ଖାଉନ୍, ଦେଖିବେ କେତେ ବଢ଼ିଆ ଲାଗ୍ବା। ଆଉ ଯେତେବେଲେ ଶାଗ୍ ଖାଇବେ ନାଇଁ କେଁ, ସେଥିର୍ ଉପରେ ଗୁଟେ କଞ୍ଚା ମିର୍ଚାକେ ଚିଟକି ଦେବେ, ଦେଖିବେ ତାର୍ ଫ୍ଲେଭର ଆହୁତି ବହୁତ ବଢ଼ିଯିବା ଆଉ ଇନହାନ୍ସ ହେଇଯିବା ତାର୍ ଫ୍ଲେଭରଟା। ତ ଦେଖିପାରୁଛନ୍, କୋବି ଶାଗ୍ଟା ଆମର୍ ପୁରା ରେଡ଼ି ହେଇଗଲାନ। ତ ଚାଲୁନ୍ ପ୍ଲେଟିଂ କରିଦେମା। ତ ଯେନ୍ମାନେ ନୂଆ ଆସିଛନ୍ ଚ୍ୟାନେଲ୍କେ, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ମୁଇଁ ବହୁତ ସହଜ ତରିକାରେ ଆପଣମାନଙ୍କର ଲାଗି ନୂଆ ନୂଆ ରେସିପି, ଘରୋଇ ରେସିପି, ସହଜ ତରିକାରେ ନୂଆ କରି କେନ୍ତା କରି ବନାବେ, ସେହି ପୁରୁଣା ଜିନିଷ୍କେ ନୂଆ ହିସାବରେ କେନ୍ତା କରି ବନାବେ, ସେଇଟା ଆପଣମାନଙ୍କୁ ବନାବାର ଶିଖାସି। ଯଦି ଆଜିର୍ ଭିଡ଼ିଓ ଆପଣମାନଙ୍କୁ ଟିକେ ବି ଭଲ୍ ଲାଗିଛେ, ପ୍ଲିଜ୍ ମୋର୍ ଲାଗି ଗୋଟେ ଲାଇକ୍ କରିଦେବେ, କମେଣ୍ଟ ଗୋଟେ କରିଦେବେ। ଆଉ ଯଦି ଆପଣମାନଙ୍କର ସାଙ୍ଗମାନେ କି ଘରର୍ ଲୋକ୍ କେହି ଯଦି ଇ ଶାଗ୍କେ ଟ୍ରାଏ କରବାର୍ ଲାଗି ଚାହୁଁଛନ୍ ବେଲେ, ତାକର୍ ନିକେ ଇ ରେସିପିଟା ସେୟାର କରିଦଉନ୍ ଯେ ତାହାକୁ ବି ବହୁତ ହେଲ୍ପ ହେଇଯିବା। ଦେଖୁନ୍, ବେଶୀ ସେ ବେଶୀ 10 ମିନିଟ୍ରେ ଆଉ ବହୁତ କମ୍ ସାମାନରେ, ବହୁତ କମ୍ ତେଲରେ ବନିକରି ରେଡ଼ି ହେଇଗଲା ଆମର୍ କୋବି ଶାଗ୍। ତ ଆଜି ଏତ୍କି, କାଲି ଗୋଟେ ନୂଆ ଭିଡ଼ିଓ ସାଙ୍ଗେ ଆସ୍ମି, ସେତ୍କି ବେଲେ ତକ୍ ରହୁଛେଁ। ଜୟ ମା ସମଲେଇ।